ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ଠିକ୍ ଅଛୁଁ। ଆଉ ଆଜି ହୋଇଗଲାନ ଗୁରୁବାର। ଆଉ ଏବେ ନିକେ ଏଇଟା ମୁଇଁ ଗୋଟେ ଜାଗାକେ ଯିବାର୍ ଲାଗି ବାହାରୁଛେଁ। ଏବେ ନିକେ ଏଇଟା ମୁଇଁ ଗୋଟେ ଜାଗାକେ ଯିବାର୍ ଲାଗି ବାହାରୁଛେଁ। ଏଇଟା ମୁଇଁ ଆଉ ମାମୁନ୍ କରି ଦୁଇ ଜଣ ଯିମୁ। ଆଉ ଏବେ ଏଇଟା ବାଜିଲାନ ବେଲେ 11:30 ପାଖାପାଖି ହେଇଗଲାନ। ଆଉ ଏଇଟା ବଡ଼ମା ଗୁଟେକେ ଦେଖି ଯାଉଛୁଁ। ଆଉ ଚାଲୁନ୍ ଯିମା। ଆଉ ଖରା ତ କେତେ ଏତେ, ଆଉ ତାଙ୍କୁ ଟିକେ କହିଲେ ଛାଡ଼ିଦେବ ବେଲାକେ ନିକେ ନାଇଁ ବୋଇଲେ, ଘର ମୋର୍ କାମ୍ ଅଛେ ବୋଇଲେ। ବୋଇଲେ ଅଟୋ ଏଟା ପଠେଇ ଦେଇଛନ୍, ଅଟୋରେ ଦୁଇ ମା ଝି ଯାଉଛୁଁ। ଚାଲ ବେଟା ଚାଲ, ଅଟୋ ଆସିଗଲା। चल, खुला है, चल। ତ ଏଇଟା ନିକେ ନାନୀ ଘରକେ ଗୁଟେ ଯାଉଛୁଁ। ଆଉ ସେ ବଡ଼ମା ତାଙ୍କର୍ ଗୋଡ଼ ଭାଙ୍ଗି ଯାଇଛେ। 15 ମାସେ ପାଖାପାଖି ହେଇଗଲାନ, ଯେତେବେଲେ ଆମର୍ ସିତୁର୍ ବିହାଘର ଟାଇମ୍ରେ ବେଲେ ହେନେ ରହିଗଲି, ତାପରେ ଆସ୍ଲି ମା ଘରେ ରହିଗଲି, ବେଲେ ନିକେ ତାହାକୁ ଦେଖି ଯାଇ ନି ପାରୁଥାଇ। ଆଉ ଯିମି ଯିମି ବୋଲୁଥିଲି, ଏଇଟା ପରା ଇନେ ଘରେ ଏକା 5-7 ଦିନ ହେଇଗଲା, ଯାଇ ନି ପାରୁଥାଇ। ବେଲେ ଏଇଟା ମାମୁନ୍ ଆଉ ମୁଇଁ କରି ଏଇଟା ବାହାରଲୁଁ ଯିବାର୍ ଲାଗି। ଦେଖୁନ୍, ଆଉ ଏଇଟା ଅଟୋରେ ଯାଉଛୁଁ। ଆଉ ତାଙ୍କର୍ ଏଇଟା ଏବେ ଆମର୍ ଇ ପ୍ରତାପ ସାଗର ପଡ଼ାରୁ ଆଗ୍କେ, ହଁ, ହେନ୍ତା ସିତୁଟା ବନେଇଛେ। ହେଲେ ନି, ଢିଲା ଗୋଡ଼ ନି ବନେଇଛେ। ଗଲୁନ ନାନୀ ଘରକେ, ବହୁତ ସଉଥି ଅଛନ୍ ପୁରା। ମାମୁନ୍କେ ଆନିକରି ଏକା ଆଇବୁ ବୋଲୁଥିଲେ, ବେଲେ ହେଥିର୍ ଲାଗି ମାମୁନ୍କେ ନେଇକରି ଗଲି। ଆଉ ଏଇଟା ଏସିରେ ଶୁଇବାର୍ ଲାଗି ବି ଦିନଟେ ଆରାମସେ ଶୁଇ ପାରମି ବୋଲିକରି ବି ଯାଇଛେଁ। ଆମର୍ ଘର୍ ବହୁତ ଗରମ ଲାଗୁଛେ, କେତନି ବେଲେ କେତନି କେତେ ରହି ବି ନି ହେବାର୍। ବେଲେ ହେଥିର୍ ଲାଗି ଚାଲ୍ ଦିନଟେ ବୁଲି ବୁଲା କରି ଆଏମା ବୋଲିକରି ହେଟା ଆଇଛୁଁ। ବେଲେ ଆମେ ସନ୍ଧ୍ୟାରେ ଯିମୁ। ଏଇଟା ଆମେ ଆଇଲୁ, 11, 11:30 ପାଖାପାଖି ହେଇଛେ। ଆଉ ଏଇଟା ନାନୀ ରାନ୍ଧି ବାଢ଼ି କରି ବାଟ୍ ଦେଖୁଥିଲେ ଆମର୍ ପୁରା। ୟୁଟ୍ୟୁବ। ଆଉ ଏଇଟା ଦାଦା ଆନି ଦେଇଛନ୍ କେତନି କେତେ ଆଇସ୍କ୍ରିମ୍। ଏଇଟା କେତେ ନମ୍ବର ଆଇସ୍କ୍ରିମ୍ ଖାଉଛୁ? ହାଁ? ତ ଇହାଦେ ଦେଖୁନ୍, ଏଇଟା 1, 1:30 ପାଖାପାଖି ହେଇଗଲାନ। ନାନୀ ପୁରା କେତେଟା ତରକାରୀ ବନେଇଛନ୍ ଯେ ଦେଖୁନ୍। ଆଉ ମୁଇଁ ନିକେ ବାସି ଭାତ ଖାଇମି ବୋଇଲି, ଆଉ ଏଇଟା ମାମୁନ୍ ସାଙ୍ଗେ ଏଇଟା ବସଲୁନ। ଆଉ ଦେଖୁନ୍, ଲିଆ ବଡ଼ି ଭଜା, ଚାଉଲ୍ ବଡ଼ି, ତାପରେ ହେଟା ଛତି ରାନ୍ଧିଛନ୍, ପନିର୍ ରାନ୍ଧିଛନ୍, ଆଉ ଖଡ଼ା ଆଲୁ ମାଖନ୍ ତରକାରୀ ହେଟା ରାନ୍ଧିଛନ୍ ଚନା ଦେଇକରି, ଆଉ ଯେନ୍ଟାକି ବହୁତ ବଢ଼ିଆ ଲାଗୁଥିଲା। ତ ଇହାଦେ ଏଇଟା ଖାଇବାର୍ ଲାଗି ବସିଛୁ। ନାନୀ ତାକର୍ ଲାଗି ଆନିଛନ୍, ଆଉ ହେଟା ଆମ୍ ଉମି ଦଉଛନ୍। ବେଲେ ନିକେ ଏତେ ଖରାରେ ନିକେ ଖାନା ପିନା କରବାର୍ ଲାଗି ବି ମନ୍ ନାଇଁ ଲାଗବାର୍। ଇହାଦେ ଖାଲି ପଖାଲ୍ ଭାତ୍ ଦୁଇଟା ହେଲେ ଶାନ୍ତି ଲାଗୁଛେ ଖାଇବାର୍ ଲାଗି, ଆଉ ବାକି ଶୁଖା ଭାତ୍ ବି ଆଉ ଭଲ୍ ନାଇଁ ଲାଗବାର୍ ଖାଇବାର୍ ଲାଗି। ବେଲେ ଏଇଟା ଆମେ ମାମୁନ୍କେ ଫାଷ୍ଟ ଖୁଏଇ ଦଉଥିଲି ହେଟା, ତାପରେ ହେଟା ଆମେ ଖାନା ପିନା କରିକିରି ଯେ କାଁ କରବ, ଇନକେ ଆସ୍ଲା ପରେ ଇନେ ବି ଲାଇନ୍ ଅପ୍ ଡାଉନ୍ ହଉଛେ ପୁରା। ଆଉ ନିକେ ଇଟା ଦେଖୁନ୍, ଘରେ ଘରେ ପୁରା ପୁରା ସମସ୍ତେ ଏସି ଏତେ ଲଗାଲେନ ଯେ ନିକେ, ବେଲେ ସେ ଲାଇନ୍ ଲୋଡ଼୍ ହିଁ ନେଇ ନି ପାରବାର୍ ପୁରା, ବେଲେ ପୁରାପୁରି ସେଥିର୍ ଲାଗି ବହୁତ ପ୍ରୋବ୍ଲେମ୍ କରୁଛେ। ଇଟା ନାନୀଙ୍କର ମାହାପୁରୁ ଘର୍ ଦେଖୁନ୍, ଆଉ ପୁରା ନାନୀ ପୂଜା ପାଠରେ ବେଲେ ପୁରାପୁରି ଦିନ ରାତ ବିଜି, ଆଉ ତାକର୍ ପୂଜା ପାଠ୍ ହିଁ ଯାଏସି। ମାଛ ମାଂସ ବି ଘରେ କେହି ବି ନାଇଁ ଖାନ୍। ଆଉ ଇଟା ଘର୍ ଦୁଆର୍ ଟିକେ ଟିକେ ଆପଣମାନଙ୍କୁ ଦେଖେଇ ଦଉଥିଲି। ଭଡ଼ା ରହୁଛନ୍ ଇମାନେ ଆକ୍ଚୁଆଲି ସୋନପୁରର। ବେଲେ ଏଇଟା ଦେଖୁନ୍, ବେସ୍ ଗାଦି ବି ଇଟା ରଖିଛନ୍, ଆଉ ଇଟା ନିକେ ପୂଜା ପାଠ କରସନ୍ ଏ ଦାଦା ବି ଆଉ ଆମର୍ ସେ ବାବୁ ବି। ବେଲେ ଇଟା ତ ଏସିରେ ଟିକେ ଚଲୁଛେ, ଟିକେ ଭଲ୍ ଲାଗୁଛେ। ଆଉ ମତେ ତ ବହୁତ ସଉକି କରସନ୍ ପୁରା। ଆଉ ଯେଭେ ଆସ୍ଲେ ବି ନିକେ ଆଜି ବି ଶାଢ଼ୀ, ପଟା, ସାୟା, ପାଉଡର, ସାବୁନ୍ ଦେଇକରି ପୁରାପୁରି ପଠେଇଛନ୍। ଆଉ ଯେଭେ ହେଲେ ବି ଶାଢ଼ୀ ଦେସନ୍। ବେଲେ ଇଟା ବହୁତ ସଉକି କରସନ୍। କେତେ ଦିନୁ ଡାକୁଥିଲେ ଆ ବୋଲିକିରି, ମୁଇଁ ଆସି ନି ପାରୁଥାଇ। ବାକି ଆଇଲାକେ ବହୁତ ବଢ଼ିଆ ଲାଗୁଛେ। ଆଉ ଏସିରେ ଆରାମରେ ପୁରାପୁରି ଏଇଟା ଦୁଇ ମା ଝି ଭିତରେ ବସିଛୁଁ। ଏଇଟା ଖାନା ପିନା ତ କରି ସାଇଲୁନ। कहीं लाइन नहीं है बेटा, घर में तो और नहीं है। यहाँ तो अच्छा लग रहा था। ଧୁକା ପବନ ଆଇଲାନ। ହଉ ବା, ଧୁକା ପବନ, ବର୍ଷା ବର୍ଷି ଟିକେ ହଉ। 8 ବଜେ ଲାଗି। ଏବେ ଦେଖୁନ୍, ବାଜିଲାନ 10, ଆଉ କେନ୍ ଆଡ଼େ ଲାଇନ୍ ଅଛେ, କେନ୍ ଆଡ଼େ ଲାଇନ୍ ନାଇନ, ଆଉ ଯେନ୍ ଗରମ, ଏନ୍ତା ଗରମ ମୁଇଁ ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ଆଉ ଏଇଟା ମୁଇଁ ଇହାଦେ ଏଇଟା ଚକେଲ ବନଉଛେଁ, ଦେଖୁନ୍, ଗରମା ଗରମ। କିଏ କିଏ ଏନ୍ତା ଗରମ ଗରମ ରାତି 10 ବଜେ ଚକେଲ ନିଜର ମନୁଷକେ ବନେଇକିରି ଦଉଛ କେ? ଦେଖ, ଏତେ ଗରମ ଥି ଏନ୍ତା ଗରମ ଗରମ ଖାନା ଦଉଛେଁ ଯେ ନିକେ ମତେ ପ୍ରାଇଜଟେ ମିଲବାର କଥା। ହେ ଭଗବାନ, କେବେ ଏଇ ଖରା ଦିନ ଯିବା? ତାର ସାଙ୍ଗେ ଏଇଟା ଚଟନି। आपका ये जूता नहीं कर रही है। क्या? ये बोतल। ये आपको बोतल जूता नहीं कर रही है। ठंडा पानी पियोगे? କିଏ ତୋତେ ରାପି ଦେଇଛେ ରେ ମାମା ଏନ୍ତା କରି? हैं? କିଏ ରାପି ଦେଲା? किसने कंघी किया है? मैंने। तूने? ଓଡ଼ିଆ ନି ବୁଝବାର, ଓଡ଼ିଆ କହେଲେ ଓଡ଼ିଆ ବୁଝବା ନି ବିଲକୁଲ। ଥଣ୍ଡା ପାନି ପିଇବା। इसको ना। नया कप में पानी पी रही है मेरी बेटी। ଦେଖୁନ୍, 10 ବାଜିଛେ, ଇହାଦେ ମୁଇଁ ଚକେଲ ଆରୁ ଚଟନି ଦଗରେ ବନା ହେଇଛେ। ହଁ ବେଟା, तुम्हें भी दूंगी। और इसके साथ जो दीदी इसके साथ खाई थी। चटनी तो? ठीक है। କାଁ? ରାତି 10 ହେଲାନ, ଇହାଦେ ଗରମ ଗରମ ଏଇନା କରବାଟା ଦେଖୁନ୍ ତ, କେନ୍ତା କଷ୍ଟ ଯେ। କେଭେ ଆଉ ଇ ଖରା ଦିନ ଯିବା ଯେ କିଏ ଜାନବା, ମୁଇଁ ପାଗଲ ହେଇଗଲାନ ସତେ। ଆର୍ ଲାଇନ୍ ଗୁଟେ ତ ଯେନ୍ ଶତ୍ରୁ ଯେ, କୌଣସି ବର୍ଷ ଏନ୍ତା ଲାଇନ୍ ନାଇଁ ଯାଉଥି। ଏଟା ଇ ତେଲ ଦଉଛନ୍, ଏନ୍ତା ଅବସ୍ଥା। तेल वाला? मम्मी, कल भी तो दिखा था, दिखा था। ପନିର ରନ୍ଧା ହେଇଥିଲା। ଏଟା ଚଟନି ଆଉ ପନିର ତରକାରୀ ଟିକେ ଆଣିଥିଲି ମୁଁ ଏଟା। ଏଥିରୁ ଇସା ଟିକେ ଖାଇଥିଲା। पनीर। कौन खाएगा ये, पापा कि तुम? पापा। କିଏ କିଏ କେତେଟା ଖାଇବ ଯେ କହ, ହିସାବେ କରମି ରେ ବୁଆ। କେତେଟା ଖାଇବ ଚକେଲ? ଖୋଲି ଦେ ମା, ନହେଲେ ଏଇଟା ହେଇଯିବା, ଚପ୍ ଚପ୍ ହେଇଯାଉଛେ ଦିହି। ଏକ ଖାଇବୁ? ଠିକ୍ ହେ। ଆମର୍ ଉପର୍ କେନ୍ତା ଗରମ୍ ଲାଗୁଛେ ଟିକେ ଦେଖୁନ୍। ଇହାଦେ କେତେ ବାଜିଛେ, ମୁଇଁ ଚାଲୁନ୍ ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଇଟା ମୁଇଁ ପଟି ଆନିକି ତଲେ ଶୁଇଲି, ତଲୁ ଉପର୍ ଉପର୍ ତଲ୍ ହଉଛେ। ଆର ଘରେ ନିକେ 2 ବାଜିଲା ପରେ ଦୁଇ ଛୁଆ ଶୁଇ ପଡ଼ଲେ, ଇହାଦେ 2:40 ହେଲାନ ଦେଖୁନ୍, 23 ମେ ଶନିବାର। ବେଲେ ନିକେ ଇହାଦେ ଚେତିଛୁଁ ତାଲି, ଆଉ ଇ ନିକେ ହେଟା ବଡ଼୍ ଖଟ ଯାଇକରି ସେ ହେଟା ଇନା ଘାଏ ଶୋଉଛନ୍, ସେନା ଘାଏ ଶୋଉଛନ୍, ହେଟା ଶୁଇଛନ୍ ଦେଖୁନ୍। ସେ AC ବି କାମ୍ ଦେବାର୍ ନି, ବେଲେ ଆମର୍ ଘର୍ ଏନ୍ତା ଗରମ୍ ଲାଗୁଛେ, ପୁରା କନ୍ଦା ଲାଗିଯାଉଛେ ପୁରା। ପୁରା କାଣା କର୍ମି ବେଲେ ଭାବି ନି ପାରବାର୍ ନି, ଟିକେ ଶୁଇଲେ କେନ୍ତା ଲାଗ୍ବା, ପୁରା ବିଲକୁଲ୍ ବି ଭଲ୍ ନି ଲାଗ୍ବାର୍। ବେଲେ ଭାବୁଛେଁ ନା କାଲ୍‌କେ ମୁଇଁ ଘର୍‌କେ ପଲାମି ବୋଲିକିରି, ମା ଘରେ। ତ କାଲି ପଲାମି ସତେ। ଆଉ ଚାଲୁନ୍ ଭିଡ଼ିଓ ଇନେ ରଖୁଛେଁ, ବାଏ, ଗୁଡ୍ ନାଇଟ୍।